ହାଏ ଫ୍ରେଣ୍ଡ, ୟୋ ୟୋ, ମୁଇଁ ସିଏମ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ କରୁଛେଁ। ଆଉର୍ ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ଆସ ଦେଖମା, ଇ ଆମର୍ ଗାଁର ନଜାରା। ଖେତ୍ ଟାଇମ୍, ବର୍ଷା ମାସ୍ ଏ। ଲୋକମାନେ ଫଲା ରୁଆ କରୁଛନ୍, ଫଲା ଜଗଉଛନ୍, ଫଲା ମାରୁଛନ୍। ଟ୍ରାକ୍ଟରର ଆୱାଜ ଶୁନୁଥିବେ। ସେନେ ରୁଆ କରବାର୍ ଲାଗି କାଦୋ କରୁଛନ୍। ବର୍ଷା ସମୟ ଥି ନାଇଁ ହେବାର୍ ଲୋକମାନେ ଖେତ୍ କାମ୍ ବି ଛାଡ଼ି ଦଉଛନ୍। ଏଠି ଦେଖୁଛନ୍ କେତେ ପଡ଼ିଆ ପଡ଼ିଛେ ଯେ। ବର୍ଷା ଟାଇମ୍ରେ ନି ହେବାର୍। ଲୋକମାନେ ଦିନ ରାତ ଖଟେଇ କରି ବର୍ଷା ନି ହେଲେ ପୁରା ଶୁଖା ହେଇଯାଉଛେ, ଚାଷ୍ ନି ହେବାର୍। ଇନେ ବର୍ଷା ଉପରେ ନିର୍ଭର କରସନ୍ ଚାଷବାସ ଲାଗି। ଏଠି ଦେଖୁଥିବେ, ଦୂର ଦୂର ତକ୍ ଖାଲି ପଡ଼ିଛେ। ଦେଖୁନ୍ ଖେତ୍ ମାନେ, ବର୍ଷା ଟାଇମ୍ରେ ନାଇଁ ହେବାର୍, ଖେତ୍ କାମ୍ ନାଇଁ କରି ପାରବାର୍ ବର୍ଷା ନାଇଁ ହେବାର୍ରୁ। ଏ ସବୁ ଏନ୍ତା ଦିନେ ଥିଲା କି ସବୁଟେ ଚାଷ୍ ହେଉଥିଲା। ବର୍ଷା ପାଏନ୍ ଉପରେ ନିର୍ଭର କରସନ୍। ଆମର୍ ଧାନ୍ ଫଲା ପକା ଯାଇଛେ ଯେ, ଆସ ଚଲ ଦେଖିମା। ସେ ଆଗ୍ ଦିନ ଇଆଡ଼େ ଦେଖୁନ୍, ସେ ଦୂର ଆଡ଼େ ସେ ଶୁଖା ଗଛ ଦିଶୁଛେ ଯେ ସେ ପାଖେ। ଚଲ ଯିମା ଦେଖମା। ଋତୁ ତ ଛଅଟା ଅଛେ, ଲେକିନ୍ ମୁଖ୍ୟ ରୂପରେ ତିନିଟା ଋତୁ ଜନା ପଡୁଥିଲା, ବର୍ଷା, ଖରା ଆଉ ଥଣ୍ଡା। ହେଲେ ଧୀରେ ଧୀରେ ବର୍ଷାର ପ୍ରଭାବଟା କମ୍ ହେତେ ଯାଉଛେ, ଖରାର ପ୍ରଭାବଟା ବଢ଼ତେ ଯାଉଛେ, ଆଉ ଥଣ୍ଡାଟା ବି କମ୍ ହେତେ ଯାଉଛେ। ବର୍ଷା ହେବାର୍ ଟାଇମ୍ରେ ବର୍ଷା ନାଇଁ ହେବାର୍। ଆମେ ଦେଖୁନ୍, ଖେତ୍ ମାନେ ପୁରା ଖାଲି ପଡ଼ିଛେ ଯେ। ବର୍ଷା ଉପରେ ନିର୍ଭର କରି କରି ଖେତ୍ କାମ୍ କରସନ୍। ଦେଖୁନ୍, ଆମେ ଫଲା ପକେଇଥିଲୁ ଯେ ବଲଦ୍ ଆସିକରି ଖାଇଦେଲା। ଇଟା ଆଜ୍ କାଲ୍ ମାରି କରି ଜଗାବାର୍ ଥିଲା, ପୁରା ଠୁଠି କରିଦେଇଛେ। ଲୋକମାନେ ହଲ୍ ଫାନ୍ଦି କରି ଛାଡ଼ି ଦେସନ୍, ଇଆଡ଼େ ହେନ ଢିଲି ଦେସନ୍। ବେଲେ ଦି ବୁଲୁଥିସି, କେତେବେଲେ ଆସିକରି ଖାଇଦେସି। ହଲ୍ ଫାନ୍ଦଲା ପରେ ଚରାବାର୍ କଥା, ନାଇଁ ଚରନ୍, ଦିନ ଛାଡ଼ି ଦେସନ୍, କେତେବେଲେ ଆସିକରି ଖାଇଦଉଛେ। ଆଉ 4 ଦିନ୍ ହେଲା ପରେ ଫଲା ମାରମୁ ଭାବୁଥିଲୁ। ଖାଇଦେଲା ବେଲେ କେନ ଆଉର୍ ହପ୍ତେ ଅଟକେ ପଡ଼ବା, ଫିର୍ ଟିକେ ବଢ଼ବା ହେଲେ ଫିର୍ ମାରିକରି ଜଗେ ପଡ଼ବା। ଇଟା ଆଉ ଗୁଟେ ଜାଗାନ ପକା ହେଇଛେ, କେନ୍ତା ହେଇଛେ ଯେ ଦେଖୁନ୍। ଇଟା ବି ଖାଇ ଦେଇଛେ। ଏକା ଦିନେ ନା ସେଟା ବି ଖାଇଲା, ଇଟା ବି ଖାଇ ଦେଇଛେ। ବର୍ଷା ଅଭାବରୁ ଖେତ୍ କାମ୍ ଖେତ୍ ଛାଡ଼ି ଦଉଛନ୍ ବେଲେ ଖେତ୍ ମାନେ ଦେଖ କେନ୍ତା ପଡ଼ିଆ ପଡ଼ିଛେ। ଆଉ ଲଟା ମାନେ କେତେ ବଡ଼ ବଡ଼ ଅଛେ, ଦେଖୁନ୍ କେତେ ବଡ଼ ବଡ଼ ହେଇଯାଇଛେ। ବର୍ଷା ହେଉଥେ ତାହେଲେ ଟାଇମ୍ ସେ ଖେତ୍ କାମ୍ ନି ଛାଡ଼ତେ। ସେତେ। ବର୍ଷା ଅଭାବରୁ ଛାଡ଼ିଦେଲେ, ଧୀରେ ଧୀରେ ଛାଡ଼ତେ ଯାଉଛନ୍। ଆଉ ଦେଖୁଛନ୍ କେତେ ବଡ଼େ ବଡ଼େ ଲଟା ଅଛେ ଯେ, ଏଡ଼କି ଲଟା କେବେ ନି ହଉଥିଲା। କେନେ କେନ୍ତା ବୁନିଛନ୍। ଏ ସବୁ ଯେତ୍କି ଦେଖୁଛନ୍, ସବୁଟାକେ ଆଗେ କରୁଥିଲେ। ଚାଷ୍ କରୁଥିଲେ ବେଲେ ଏଡ଼େ ବଡ଼ ବଡ଼ ଘାସ୍ ନାଇଁ ଥାଇ। ଯେନ୍ଟା ବି କରିଛନ୍, ବର୍ଷା ନି ହେବାର୍ ବେଲେ ଧାନ୍ଟା ଦେଖ କେନ୍ତା ମେଟ୍ ମେଟ୍ କରୁଛେ, ବଢ଼ି ନି ପାରବାର୍। ଏଇ ଛୋଟ୍ ଛୋଟ୍ ଅଛେ ନା। ଇଟା ଆମର୍ ଖେତ୍ ନୁହେଁ, ଲେକିନ୍ ଏନ୍ତା କହୁଛେଁ, ମାନେ ଯିଏ ବି ବୁନିଛେ। ମୁଇଁ ଇହାଛେନ୍ ଘରକେ ପଲେଇ ଆଇଲିନ। ସାପ୍ତାହିକ ସଟଡାଉନ୍ ଚାଲିଛେ, ଶନିବାର ରବିବାର। ଆଜ୍ ଶନିବାର ହେ। ଆପଣମାନଙ୍କୁ କହେବାର୍ ଲାଗି ଚାହେଁବି ଯେ ଆପଣମାନେ SMS follow କରୁନ୍, ସୋସିଆଲ୍ ଡିଷ୍ଟାନ୍ସ, ମାସ୍କ ଆଉର୍ ସାନିଟାଇଜର। ଆଜି ଏତ୍କି, ଫିର୍ ନୂଆ ବ୍ଲଗ୍ ନେଇକରି ଫିର୍ ଭେଟ୍ ହେମା। ବାଏ।